ତ ଆଜ୍ଞା ମାନେ ନମସ୍କାର, ମୁଇଁ ପିଣ୍ଟୁ, ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କ ଲାଗି ଆଉ ନୂଆ ଅପଡେଟ୍ ଭିଡ଼ିଓକୁ ସ୍ୱାଗତ। ତ ଆଜ୍ଞା ମାନେ, ଆପଣମାନେ ବି ଯଦି ଏନ୍ତାକି ବୋର୍ ଯୋଜନାରେ ଆପଣମାନେ ଆବେଦନ କରବାର୍ ଲାଗି ଚାହୁଁଛନ୍ ବେଲେ କେନ୍ତା କରି ଆପ୍ଲାଏ କରିପାରବେ ଆଉ କେନ୍ ମାନେ ଆପ୍ଲାଏ କରିପାରବେ, ସେ ସବୁ କିଛି ଅପଡେଟ୍ ଅଛେ ଇ ଭିଡ଼ିଓରେ। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ତାର୍ ଆଗରୁ ଆଜ୍ଞା ମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବେଲ୍ ଆଇକନ୍ ସେଲେକ୍ଟ କରୁନ୍। ତ ଆଜ୍ଞା ମାନେ ଦେଖୁନ୍, ଆପଣମାନେ ଯେନ୍ଟାକି ବୋରୱେଲ୍ ଯୋଜନାରେ ଆପଣମାନେ ଆବେଦନ କରବାର୍ ଲାଗି ହେଲେ ଆପଣମାନେ କାଣା କରବେ ନା, ଆପଣମାନଙ୍କର odishalif.com official ୱେବସାଇଟ୍କେ ପଲେଇ ଆସବେ। ଇ ବୋଲେ ସର୍ଚ୍ଚ କରବେ ଆପଣମାନେ ଗୁଗୁଲ୍ରେ। ଆଉ ଇନକେ ଆଇଲା ପରେ ଆପଣମାନେ ଏନେ ଦେଖିପାରୁଥିବେ, ଏଠାନେ ଯେନ୍ଟାକି ଥ୍ରୀ ଲାଇନ୍ ବଟନ୍ ଅଛେ, ଏଠାନେ କ୍ଲିକ୍ କରବେ, ଠିକ୍ ଅଛେ। ତାପରେ ସ୍କ୍ରୋଲ୍ ଡାଉନ୍ କରବେ ତଲକେ ସାଇଡ଼୍ରେ, ଆଉ ଏନେ ଯେନ୍ଟାକି ଆପ୍ଲିକେସନ୍ ଦେଖିପାରୁଥିବେ, ଯେନ୍ଟାକି ଅନଲାଇନ୍ ଆପ୍ଲିକେସନ୍ ଅଛେ, ତାର ଉପରେ ଟ୍ୟାପ୍ କରବେ। ହେନ ଯେନ୍ଟାକି କ୍ଲିକ୍ କରିଦେବେ, ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଆପଣଙ୍କୁ ବେନିଫିସିଆରୀ ଆପ୍ଲିକେସନ୍ ଦେଖବାର୍କେ ମିଲିଯିବା, ଠିକ୍ ଅଛେ। ତ ଏତାର ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ଇନ କ୍ଲିକ୍ କଲା ପରେ ନେକ୍ସଟ ଆପଣଙ୍କୁ ତଲକେ ସ୍କ୍ରୋଲ୍ ଡାଉନ୍ କରବେ। ଇନ ଯେନ୍ଟାକି ଆଉର୍ ବି ଯୋଜନା ମାନେ ଅଛେ, ଯେନ୍ଟାକି ହେଇଗଲା ଦେଖିପାରବେ ବିଜୁ କୃଷକ ବିକାଶ ଯୋଜନା, ତାପରେ ରାଜ୍ୟ ପ୍ଲାନ୍, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଇ ଭଳିଆ ଅଛେ। ତାପରେ ଆଉ ତଲକେ ସ୍କ୍ରୋଲ୍ ଡାଉନ୍ କରବେ ବେଲେ ଆପଣଙ୍କୁ ଯେନ୍ଟାକି ଇନ ଆର୍ ଦୁଇ ପ୍ରକାରଟା ଦେଖବାର୍କେ ମିଲବା, ଯେନ୍ଟାକି ବୋରୱେଲ୍ ଯେନ୍ଟାକି ଆପଣଙ୍କର ଦେଖବାର୍କେ ମିଲବା, ସୋଲାର ପମ୍ପ ଆପଣଙ୍କୁ ଇ ଭଳିଆ ଦେଖବାର୍କେ ମିଲବା। ତ ଆମେ କାଣା କର୍ମା, ଇନ ଗୁଟେ ନ୍ୟୁର ଅପସନ୍ ଅଛେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ତ ଇ ନ୍ୟୁ ଯେନ୍ ଅପସନ୍ ଅଛେ, ଏଠାନେ ଯେନ୍ଟାକି ରାଜ୍ୟ ପ୍ଲାନ୍, ଯେନ୍ଟାକି ଏଠାନେ ଆପଣ ଟିକ୍ ଟାଇପ୍ କରବେ, ଠିକ୍ ଅଛେ। ଆପଣମାନେ ଚାହିଁଲେ ଏଟାକେ ଓଡ଼ିଆରେ ବି ପଢ଼ି ପାରବେ, ଆପଣମାନେ ଚାହିଁଲେ ଇଂଲିଶ ବି କରିପାରବେ। ଓଡ଼ିଆ କରବାର୍ ଲାଗି ହେଲେ ଆପଣମାନେ ଇନ ଟାଇପ୍ କରବେ, ଏଟା ଓଡ଼ିଆରେ ବଦଲିଗଲା। ଲେକିନ୍ ଆପଣମାନେ କାଣା କରବେ, ଇ ଗାଇଡ଼ଲାଇନ୍କେ ଆପଣମାନେ ଡାଉନଲୋଡ଼୍ କରି ପକାବେ PDFରେ ଆଉ ପଢ଼ି ପକାବେ, ଯେନ୍ଟାକି ଆପଣମାନେ ଜାଣିପାରବେ, ଠିକ୍ ଅଛେ। ମୁଇଁ ଇଂଲିଶ କରିଦଉଛେଁ ଏଟାକେ। ତାପରେ ନେକ୍ସଟ ଆପଣମାନେ ଦେଖିପାରୁଥିବେ ଇନ ଭ୍ୟାଲିଡ଼ ଆପଣଙ୍କର ମୋବାଇଲ୍ ନମ୍ବରଟେ ଦେବେ, ଆଧାର ଡିଟେଲ୍ସ ଇନ ଦେବେ, ଯେନ୍ଟାକି ଆଧାର ଡିଟେଲ୍ସ ଲାଗ୍ବା। ତାପରେ ଯେନ୍ଟାକି ପାନୀୟ ପଞ୍ଚାୟତ ଡିଟେଲ୍ସ ଆପଣଙ୍କୁ ଲାଗ୍ବା, ପ୍ରୋଜେକ୍ଟ ଡିଟେଲ୍ସ ଆପଣଙ୍କୁ ଦେବାର୍କେ ପଡ଼ବା, ଏନର୍ଜି ବିଲ୍ ମାନେ ଆପଣଙ୍କର ଲାଇନ୍ ବିଲ୍, ଠିକ୍ ଅଛେ, କରେଣ୍ଟ ବିଲ୍ ଯେନ୍ଟାକି 3 ମାସର ଦେବାର୍କେ ପଡ଼ବା। ତାପରେ ଲ୍ୟାଣ୍ଡ ଆପଣଙ୍କର ଯେନ୍ଟାକି ଜମି ପଟ୍ଟା, ROR ପଟ୍ଟା ବା ଯେନ୍ଟାକି ଜମିନ ବାଡ଼ିର ପଟ୍ଟା। ତାପରେ ଯେନ୍ଟାକି ଆପଣମାନେ ଇନ ଏଠାନେ ଟିକ୍ ମାର୍କ ଲଗାବେ ଆଉ ଇନ ଯେନ୍ଟାକି ପ୍ରୋସିଡ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ, ଇ ପ୍ରୋସିଡ୍ ବଟନ୍ ଠାନେ। ତାପରେ ନେକ୍ସଟ ଆପଣଙ୍କୁ କିଛି ପ୍ରକାର ରେଜିଷ୍ଟ୍ରେସନ୍ ପ୍ରୋସେସ୍ର ଯେନ୍ଟାକି ସବୁ କିଛି ପଲେଇ ଆସ୍ବା। ଏଥିର ଲାଷ୍ଟ ଡେଟ୍ ହଉଛି ଯେନ୍ଟାକି ଆପଣମାନେ ଜାଣି ନିଅନ୍, ପହେଲା ଯେନ୍ଟାକି 20 ତାରିଖ 12 ମାସ 2024, ମାନେ 20 ତାରିଖ ତକ୍ ଲାଷ୍ଟ ଡେଟ୍ ଅଛେ। ତାପରେ ଯେନ୍ଟାକି ଆମେ କାଣା କର୍ମା, ଇନ ଯେନ୍ଟାକି 10 ତାରିଖରୁ ଆରମ୍ଭ ହେଇଥିଲା ଆଉ 20 ତାରିଖ ଭିତରେ ଏଇଟା ସରିଯିବା, ଠିକ୍ ଅଛେ। ତାପରେ ଯେନ୍ଟାକି ଆପଣଙ୍କର ଇନ କାଣା କରବେ ନା, ଆପଣମାନେ ଦେଖିପାରୁଥିବେ, ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଆପଣଙ୍କର ଇନ ଯେନ୍ଟାକି ନାଁକେ ଇନ ଭରିଦେବେ। ତାପରେ ଯେନ୍ଟାକି ଫାଦର କିମ୍ବା ହଜବେଣ୍ଡ, ଆପଣମାନେ ଯଦି ଲେଡ଼ିଜ୍ର ନାଁରେ ଯଦି ଆପ୍ଲାଏ କରୁଛନ୍ ବେଲେ ହଜବେଣ୍ଡର ନାଁକେ ଟାଇପ୍ କରବେ, ଠିକ୍ ଅଛେ। ୟା ତ ଆପଣମାନେ ଯଦି ପିଲା କିଏ ଯଦି ଆପ୍ଲାଏ କରୁଛେ ବେଲେ ତ ତାକର ବାପାର ନାଁକେ ଟାଇପ୍ କରିଦେବେ, ଠିକ୍ ଅଛେ। ତାପରେ ଇନ ମୋବାଇଲ୍ ନମ୍ବର ଦେବେ, ଅଲ୍ଟରନେଟିଭ୍ ମୋବାଇଲ୍ ନମ୍ବର ଥିଲେ ଦେବେ, ନାଇଁ ଦେଲେ ବି ଚଲବା, ଠିକ୍ ଅଛେ। ଇମେଲ୍ ID ବି ଥିଲେ ଦେବେ, ନାଇଁ ଦେଲେ ବି ଚଲିଯିବା। ଜେଣ୍ଡର ସିଲେକ୍ଟ କରବେ, ବୟସ ମାନେ ଆପଣଙ୍କର ଏଜ୍ କେତେ ହଉଛେ, କ୍ୟାଟାଗୋରୀ ଇନ ସିଲେକ୍ଟ କରବେ। ଇନ ଯେନ୍ ଛୋଟିଆ ଛୋଟିଆ ଷ୍ଟାର ମାର୍କ ଅଛେ, ତ ଇ ଷ୍ଟାର ମାର୍କ ଯେନ୍ ଯେନ୍ ଅଛେ, ତ ଇଟା ଦେବାରଟା ନିହାତି ହେ, ଠିକ୍ ଅଛେ। ତାପରେ ଯେନ୍ଟାକି ଆପଣମାନେ ନିଜର ଯେନ୍ଟାକି ଆଧାର କାର୍ଡ଼ ଇନ ଯେନ୍ଟାକି ଦେଖିପାରୁଥିବେ, ଆଧାର କାର୍ଡ଼, ଆପଣମାନେ ଇନ ଯେନ୍ଟାକି ନମ୍ବର ଦେବେ ଆଉ ଇନ ଅପଲୋଡ଼ କରବେ, ଠିକ୍ ଅଛେ। ତାପରେ ଯେନ୍ଟାକି ଆପଣଙ୍କର ନିଜର ଯେନ୍ଟାକି ଇନ ଡିଷ୍ଟ୍ରିକ୍ଟ ଚୁଜ୍ କରବେ, ବ୍ଲକ୍ ଚୁଜ୍ କରବେ, GP ବା ଗ୍ରାମ ପଞ୍ଚାୟତ ଚୁଜ୍ କରବେ, ତାପରେ ଭିଲେଜ୍, ତାପରେ ପୋଷ୍ଟ ଅଫିସ୍ ଇନ ଲେଖିଦେବେ ଆଉ ପିନ୍ କୋଡ଼୍କେ ଲେଖିଦେବେ, ଠିକ୍ ଅଛେ। ତ ମୁଇଁ ଇନ ଦେଇ ଦଉଛେଁ ଆଡ୍ରେସ୍, ଠିକ୍ ଅଛେ। ଏଇ ଭଳିଆ ଆପଣମାନେ ବି ଦେବେ, ଯେନ୍ଟାକି ଇନ ଯେନ୍ଟାକି ତଲକେ ସ୍କ୍ରୋଲ୍ ଡାଉନ୍ କରିତେ ପଲେଇ ଆସିବେ। ଇନ ଯେନ୍ଟାକି ପ୍ରୋଜେକ୍ଟ ଯେନ୍ଟାକି ବିବରଣୀ ଦେବେ, ଯେନ୍ଟାକି ଆପଣଙ୍କର ଯେନ୍ଟାକି କାଣା ନା, ଆପଣଙ୍କର ଯେନ୍ଟାକି ପ୍ରୋଜେକ୍ଟର ନାଁ ଦେବେ ଇନ, ଠିକ୍ ଅଛେ, ଯେନ୍ଟାକି। ତାପରେ ଇନ ଯେନ୍ଟାକି ସିଲେକ୍ଟ କରିବେ ଆପଣ ଯୋଉ ଟାଇପ୍ ଅଫ୍ ପ୍ରୋଜେକ୍ଟ, ମାନେ ଆପଣଙ୍କର କେନ୍ ଟାଇପ୍ର ପ୍ରୋଜେକ୍ଟ ଆପଣ ଇନ ସିଲେକ୍ଟ କରିଦେବେ। ଯେନ୍ଟାକି ଦେଖିପାରୁଥିବେ ରିଭର ଲିଫ୍ଟ ଅଛେ, ଆର୍ ଗୋଟେ ଟ୍ୟୁବ୍ ୱେଲ୍ ଅଛେ। ତ ଆପଣଙ୍କର ଯେନ୍ଟା ଏଇଟା ସିଲେକ୍ଟ କରିଦେବେ, ଠିକ୍ ଅଛେ। ତ ଆପଣମାନେ ଯେନ୍ଟାକି ଇନ ଆମେ ଟାଇପ୍ କରିଦେମା, ତାପରେ ଯେନ୍ଟାକି ଇନ ଫେର୍ ଥରେ ଟାଇପ୍ କରିବେ, ତାପରେ ଏଇଟା ସିଲେକ୍ଟ କରିବେ। ତାପରେ ଯେନ୍ଟାକି ଜଲ ଉତ୍ସର ନାମ, ମାନେ ଆପଣମାନେ ଯେନ୍ଟାକି ୱାଟର୍ ଯେନ୍ଟାକି ସେ ନାଁ ଦେଇଦେବେ। ତାପରେ ଯେନ୍ଟାକି ପ୍ରୋଜେକ୍ଟ ଏଇଟା ନାଇଁ ଦେଲେ ବି ଚଲବା, ଠିକ୍ ଅଛେ। ଆପଣଙ୍କର ଯେନ୍ଟାକି ପାନି ନାମ ଇନ ଆପଣ ଲେଖିଦେବେ, ଠିକ୍ ଅଛେ। ଯେନ୍ଟାକି ତାପରେ ଯେନ୍ଟାକି ଟୋଟାଲ୍ ଏଇଟା ଲେଖିଦେବେ ହେକ୍ଟର କେନ୍ଟା ଯେ, ତାପରେ ଯେନ୍ଟାକି ଆପଣଙ୍କର ଏଇଟା ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା, ଠିକ୍ ଅଛେ। ଏନେ ପ୍ରକଳ୍ପ ସମସ୍ୟା କାଣା ଯେଟା ଆପଣମାନେ ପ୍ରୋବ୍ଲେମ୍ କାଣା, ମାନେ ଆପଣଙ୍କ ଅସୁବିଧା କାଣା ହଉଛେ ସେଟା ଦେଇଦେବେ, ଠିକ୍ ଅଛେ। ତାପରେ ଯେନ୍ଟାକି ଆପଣଙ୍କର ଯେନ୍ଟାକି ପ୍ରକଳ୍ପର ସେଥିର ଯେନ୍ଟାକି ଫଟୋକେ ଘିଚିଦେବେ, ମୋବାଇଲରେ ଅପଲୋଡ଼ କରିଦେବେ, ଠିକ୍ ଅଛେ। ଇଲେକ୍ଟ୍ରିସିଟି ବିଲ୍ ଇନ ଅପଲୋଡ଼ କରିଦେବେ, ଠିକ୍ ଅଛେ। ତାପରେ ଯେନ୍ଟାକି ତ୍ରୁଟିର କାରଣ ଆପଣମାନେ ଲେଖିଦେବେ। ତାପରେ ଯେନ୍ଟାକି ଇନ ଯେନ୍ଟାକି ୱାର୍କ ରିକ୍ୱାୟାର୍ଡ଼, କାର୍ଯ୍ୟ ଆବଶ୍ୟକ, ଆପଣମାନେ ଇନ ଲେଖିଦେବେ ସେଟା, ଠିକ୍ ଅଛେ। ଆପଣମାନେ ଏଇଭଳିଆ ଟାଇପ୍ କରବେ। ତାପରେ ନେକ୍ସଟ ଆପଣମାନେ ତଲକେ ପଲେଇ ଆସବେ, ଠିକ୍ ଅଛେ। ଆଉ ଇନ ଯେନ୍ଟାକି ଆପଣଙ୍କର କାଣା ନା ପ୍ରକଳ୍ପ ଜମିର ବିବରଣୀ, ଆପଣଙ୍କର ଜମିର ବିବରଣୀ ମାନେ ଆପଣଙ୍କର ପଟ୍ଟାର ସବୁ କିଛି ଆଡ୍ରେସ୍ ଇନ ଫିଲ୍ଅପ୍ କରବାରେ ପଡ଼ବା। ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟ, ବ୍ଲକ୍ ଚେକ୍ କରିଦେବେ, ଗ୍ରାମ ପଞ୍ଚାୟତ, ତହସିଲ, ତାପରେ ଭିଲେଜ୍, ତାପରେ ପୋଷ୍ଟ କାଣା ସେଟା ଦେବେ। ତାପରେ ଯେନ୍ଟାକି ଆସେମ୍ବଲି ଆପଣଙ୍କ ବିଧାନସଭା ଏଇଟା ଦେଇଦେବେ। ତାପରେ ଯେନ୍ଟାକି ପିନ୍ କୋଡ଼୍ ଦେଇଦେବେ ଆଉ ଆପଣମାନେ ଇନ ସବମିଟ୍ ମାରିଦେବେ, ଠିକ୍ ଅଛି। ଦେଖିପାରୁଥିବେ, ଗ୍ରୀନ୍ କଲର୍, ସବମିଟ୍ ମାରିଦେବେ ଇନ। ତାପରେ ଯେନ୍ଟାକି ଆପଣଙ୍କୁ ଗୋଟେ ରେଫରେନ୍ସ ନମ୍ବର ଇନ ଜେନେରେଟ୍ ହେବା, ସେ ନମ୍ବର ରଖିଥିବେ ଆଉ ସେ ନମ୍ବର ଆପଣଙ୍କୁ ପଛେ ଦରକାର ପଡ଼ବା, ଠିକ୍ ଅଛି। ତ ଇ ଭଳିଆ ଯେନ୍ଟାକି ଆପଣମାନେ ଆପ୍ଲାଏ କରିପାରବେ, ଆବେଦନ କରିପାରବେ। ଯେନ୍ମାନେ ବି ଯେନ୍ଟାକି ଇ ଯୋଜନାରେ ଆବେଦନ କରିଥିଲେ ଆଗରୁ ଆଉ ସେମାନଙ୍କର ଯେନ୍ଟାକି କେନ୍ସିର ପାଇପ୍ କାମ୍ ନି ଦେବାର୍, କେନ୍ ପାଏନ୍ ନି ବାହାରବାର୍, ଇଲେକ୍ଟ୍ରିସିଟି ବିଲ୍ କାମ୍ ନି ଦେବାର୍, ତ ସେମାନେ କାହିଁ ଇ ଯୋଜନାରଟା ଆବେଦନ କରିପାରବେ, ଠିକ୍ ଅଛି। ଇଟା ଆପଣମାନେ ଜାନିଗଲେ ତ ଇ ପ୍ରକାରେ ଇଟା ହେବା। ତ ଆଶା କରୁଛେଁ ଆପଣଙ୍କୁ ଭିଡ଼ିଓ ଦେଖିକରି ଆପଣମାନେ ଜାଣିପାରିଥିବେ, ବୁଝିପାରିଥିବେ। ଆଉ ଯଦି ଆପଣମାନେ ଷ୍ଟାଟସ୍ ଚେକ୍ କରବାର୍ ଲାଗି ଚାହୁଁଛନ୍ ବୋଇଲେ ଇନ ଗୁଟେ ଅଛେ କାଣା ନା ଚେକ୍ ଆପ୍ଲିକେସନ୍ ଷ୍ଟାଟସ୍, ତାର ଉପରେ କ୍ଲିକ୍ କରିବେ ବୋଇଲେ ଆପଣମାନେ ତାର ଆପ୍ଲିକେସନ୍ ବି ଷ୍ଟାଟସ୍ ବି ଚେକ୍ ବି କରିପାରବେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖେଇଦେଲି। ଟାଇପ୍ ଇନ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର କାଣା ଡିପ୍ ବୋରୱେଲ୍ ସର୍ଭେ ପ୍ରୋଜେକ୍ଟ, ତାପରେ ରେଜିଷ୍ଟ୍ରେସନ୍ ନମ୍ବର, ମୋବାଇଲ୍ ନମ୍ବର କିମ୍ବା ଏଟା ଦେଇକରି ଗେଟ୍ ଷ୍ଟାଟସ୍ଟା କ୍ଲିକ୍ କରିଦେଲେ ଆପଣଙ୍କ ଷ୍ଟାଟସ୍ଟା ଜଣା ପଡ଼ିଯିବା। ତ ଏଇ ଭଳି ଆପଣମାନେ ଯେନ୍ଟାକି ଚେକ୍ କରିପାରବେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖେଇଦେଲି। ତ ଇନୁ ଆମେ ଭିଡ଼ିଓ ଏଣ୍ଡ କର୍ମା। ଧନ୍ୟବାଦ, ନମସ୍କାର, ଜୁହାର।